ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଆଏଜ୍ ଯେନ୍ଟା କି ମେ 18 ଓ ମେ 18ର ଯେନ୍ଟା କି ଗୋଲ୍ଡ ରେଟ୍ ବା ସୁନା ରେଟ୍ ଯେନ୍ଟା କି ଆପଣମାନେ ଜାଣିପାରବେ। ଓ ଦେଖମୁ ଯେନ୍ଟା କି ବଲାଙ୍ଗୀର ରେଟ୍ ଆପଣମାନକେ ମୁଇଁ ଯେନ୍ଟା କି ଦେଖାମି ଓ କାଣା ଅଛେ ବଲାଙ୍ଗୀର ରେଟ୍, ଯେନ୍ଟା କି ଆପଣମାନେ ରାଇଟ୍ ଭିଡ଼ିଓ ମାଧ୍ୟମରେ ଯେନ୍ଟା କି ଜାଣିପାରବେ। ଯେନ୍ଟା କି ଦେଖିପାରୁଥିବେ ଆପଣମାନେ, ଯେନ୍ଟା କି 22 କ୍ୟାରେଟ୍ ସୁନା, 22 କ୍ୟାରେଟ୍ ସୁନା 1 ଗ୍ରାମକେ 8,895 ଟଙ୍କା ଓ 10 ଗ୍ରାମକେ 88,950। ଯେନ୍ଟା କି ଆପଣମାନେ ଯଦି ମୁଇଁ ହିସାବ କରମି, ଯଦି 22 କ୍ୟାରେଟ୍ ସୁନା ବୋଇଲେ ଆପଣମାନକେ ଯେନ୍ଟା କି 1,03,000 ଟଙ୍କା ଯେନ୍ଟା କି ଆଉଛେ 22 କ୍ୟାରେଟ୍ ସୁନା। ଓ ଯଦି 24 କ୍ୟାରେଟ୍ ସୁନା ଯଦି ଆମେ ହିସାବ କରମା ବୋଇଲେ ଯେନ୍ଟା କି ଆପଣମାନେ ଦେଖିପାରୁଥିବେ, 1 ଗ୍ରାମକେ 9,340 ଟଙ୍କା ରହୁଛେ 24 କ୍ୟାରେଟ୍ ସୁନା। ଓ ଯଦି 10 ଗ୍ରାମକେ ହିସାବ କରବେ ବୋଇଲେ ଆପଣମାନେ 93,000 ଟଙ୍କା ଯେନ୍ଟା ରହୁଛେ। ଆମେ ଯେନ୍ଟା କି ଗୁଟେ ଭରିକେ ହିସାବ କରମା, 24 କ୍ୟାରେଟ୍ ସୁନା କେତେ ଟଙ୍କା ଆଉଛେ ଯେ, ଯେନ୍ଟା କି ଆପଣମାନକେ 24 କ୍ୟାରେଟ୍ ସୁନା 1,08,000 ଟଙ୍କା ଯେନ୍ଟା କି ଆପଣମାନେ ଆସବା। ଏଇଟା ଯେନ୍ଟା କି ଆପଣମାନେ ଲାଇଭ୍ ଭିଡ଼ିଓ ମାଧ୍ୟମରେ ଯେନ୍ଟା ଜାଣିପାରୁଛନ୍, ଏଇଟା ଯେନ୍ଟା କି ବଲାଙ୍ଗୀର ରେଟ୍। ଓ ଆପଣମାନକେ ମୁଇଁ ବର୍ତ୍ତମାନ ଭୁବନେଶ୍ୱର ରେଟ୍ ଦେଖାମି, ଯେନ୍ଟା କି ଯଦି ସୁନା କିଣବାକେ ଚାହୁଁଛନ୍, ଯେନ୍ଟା କି ବର୍ତ୍ତମାନ କିଛି ପର୍ବପର୍ବାଣୀରେ ଆପଣମାନେ ଯଦି କିଣବେ, କମ୍ ରେଟ୍ରେ ଯେନ୍ଟା କି ପାଇପାରବେ। ଓ ଯେନ୍ଟା କି ବର୍ତ୍ତମାନ ଭୁବନେଶ୍ୱରରେ ଯେନ୍ଟା କି 24 କ୍ୟାରେଟ୍ ସୁନା ଯେନ୍ଟା କି 1 ଲକ୍ଷ ଟଙ୍କା ଯେନ୍ଟା କି ଅଛେ। ଓ ଦେଖିପାରୁଥିବେ ଆପଣମାନେ, ଯେନ୍ଟା କି 22 କ୍ୟାରେଟ୍ ସୁନା 1 ଗ୍ରାମକେ 8,720 ଟଙ୍କା ଯେନ୍ଟା କି ଅଛେ। ଯଦି ଆମେ ହିସାବ କରମା ଗୁଟେ ଭରିକେ ଯେନ୍ଟା କି ବୋଇଲେ ଆପଣମାନକେ 1,01,500 ଟଙ୍କା ଯେନ୍ଟା କି ଆସୁଛେ 22 କ୍ୟାରେଟ୍ ସୁନା। ଯଦି ଆପଣମାନେ ଗୁଟେ ଭରି ଯଦି କିଣବାକେ ଚାହୁଁଛନ୍ ବୋଇଲେ 1,01,300 ଟଙ୍କା ଯେନ୍ଟା କି ଆପଣମାନେ ପାଇପାରବେ। ଓ ଯଦି ଆମେ ହିସାବ କରମା, ଯଦି 24 କ୍ୟାରେଟ୍ ସୁନା ଆପଣମାନେ 1 ଗ୍ରାମକେ ଯେନ୍ଟା କି 9,513 ଟଙ୍କା ଅଛେ। ଯଦି 10 ଗ୍ରାମ ଯଦି ହିସାବ କରବେ ବୋଇଲେ 95,130 ଟଙ୍କା। ଓ ଆମେ ଯଦି ଗୁଟେ ଭରି ଯଦି ହିସାବ କରମା ବୋଇଲେ ଆପଣମାନକେ 1,10,700 ଟଙ୍କା ଯେନ୍ଟା କି ଆସବା। ଯଦି ଆପଣମାନକେ ଯଦି ଆମର୍ ଭିଡ଼ିଓ ଭଲ୍ ଲାଗୁଛେ କି ନାଇଁ ଲାଗବାର୍, ଜରୁର କମେଣ୍ଟ କରବାର୍‌କେ ନାଇଁ ଭୁଲବେ, ଯେନ୍ଟା କି ଆପଣମାନେ ଡେଲି ସୁନା ଦର ଯେନ୍ଟା କି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ଯେନ୍ଟା କି ଆପଣମାନେ ଜାଣିପାରବେ ଓ କମେଣ୍ଟ କରବାର୍ ନାଇଁ ଭୁଲବେ। ନମସ୍କାର।